ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ଚାଲୁନ୍ ଆଜି ବନାମା ଆମ୍ ଖଟା। ତା ତ ଆମ୍ ମିଲଲାନ, ଦେଖୁନ୍ ଏଇଟା ମୁଇଁ ଚାଲି ଯାସି ଆମ୍ ଆନିଛେଁ, ଏଇଟା ମା ଛାଞ୍ଚି ଦଉଛନ୍। ଏଇଟା କାଣା କହେସନ୍ ସାଙ୍ଗମାନେ, ଜାନିଛନ୍ ବେଲେ କମେଣ୍ଟରେ କରବେ। ଦେଖୁନ୍, ଛାଞ୍ଚି କରି କାଟି ଦେଇଛେ ଭଲ୍ କରି। ଆଉ ଚୁପା ଲଗାଲେ, ଚୁପା ଲଗାଟା କଲେ ବି ଚଲବା, ନି ଲଗାଲାଟା କଲେ ବି ଚଲବା। ମୁଇଁ ଚୁପା ନି ଲଗେଇ। ଦେଖୁନ୍, ଏଇଟା ତେଲ୍ ଟିକେ, ପଞ୍ଚ ଫୁଟନ୍ ଟିକେ ଦେଲି, ଭୃସୁଙ୍ଗା ପତର୍, ଶୁଖା ମିର୍ଚା ଟିକେ ଦେଲି। ଏଇଟା ଦେଖୁନ୍, ଭଲ୍ କରି ଭାଜି ହେଇଗଲା। ତାର୍ କାଟିଥିନି ଆମ୍କେ ଯେନ୍, ସେଟାକେ ଦେଇନେଲି। ସେଟାକେ ହାଲକା ହାଲକା ଟିକେ ଭାଜି ନେବେ। ଦେଖୁନ୍, ଭାଜି ହେଲା ପରେ ବେଶୀ ନି ଭାଜବେ, ଏଟା ଟାଙ୍କ ନି ନ ବେଲେ ବିଲି ଯିବା। ତାର୍ ଏଟା ବେସାର୍ ଗୁଟେ ରେଡ଼ି କରିଦେଇଛେଁ। ଦେଖୁନ୍, ନୁନ୍ ଟିକେ ଦେଇନେଲି ସେଥି। ତାପରେ ବେସାର୍ ବଟାକେ ଦେଇନେଇଛେଁ, ସେଟାକେ ଟିକେ ଭାଜିବେ। ତାରେ ହଲ୍ଦି ଟିକେ, କଲର୍ ଗୁଣ୍ଡ ଆର୍ ମିର୍ଚା ଗୁଣ୍ଡ ଟିକେ ଦେଇନେବେ ଆର୍ ସେଟାକେ ଟିକେ ଭାଜିବେ। ଭାଜି ଗଲା ପରେ ଭେଲି ଗୁଡ଼କେ ମୁଇଁ ଏଇଟା ଠେସି କରି ଏଇଟା ମେଲ୍ଟ କରିଦେଇଛେଁ, ସେଥି ଦେଇଦେମା ଭେଲି ଗୁଡ଼କେ। ଚିନି ଦେଲେ ବି ଚଲବା ସାଙ୍ଗମାନେ, ମୁଇଁ ବାକି ଭେଲି ଗୁଡ଼ ନେଇଛେଁ। ତାପରେ ଏଇଟା ଲାଷ୍ଟକେ ପାନ୍ ମୁହୁରି ଟିକେ ଭାଜି ନେବେ ହାଲକା ଉଷୁମ କରି କରି, ଆଉ ସେଟା ଚୁରି ଦେବେ ଆର୍ ସେଟା ଦେଇଦେବେ, ତାର୍ ବାସ୍ନା ବଢ଼ିଆ ଆଏସି। ଦେଖୁନ୍ ସାଙ୍ଗମାନେ, ଆମର୍ ଆମ୍ ଖଟା ରେଡ଼ି ହେଇଗଲା। ଆପଣ ବେସାର୍ ଦେଇକରି କଲେ ବି ଚଲବା, ଏନ୍ତା ସାଧା ଗୁଡ଼ ଦେଇକରି ଖାଲି ପ୍ଲେନ୍ କଲେ ବି ଚଲବା। ଆଉ ମୋର୍ ମିନି ବ୍ଲଗ୍ ଆପଣଙ୍କୁ କେନ୍ତା ଲାଗଲା, ଭିଡ଼ିଓ ଲାଇକ୍ଟେ କରବେ, ଫଲୋ କରବେ। ବାଏ।